ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଦେଖୁନ୍, ଆଜି ହେଇଗଲାନ ଶୁକ୍ରବାର, ଆଉ ଇହାଦେ ସକାଲର 10 ବାଜଲାନ। ଆଜି କାମ୍ ଧାମ୍ ଟିକେ ଲେଟ୍ ହେଇଗଲା। ଆଉ ଯେନ୍ ଗରମ ଲାଗୁଛେ ଯେ ଭଗବାନ ନି କହନ। ତାପରେ ଏଟା ବର୍ତ। ତ ଏଇଟା ନିକେ ଇହାଦେ ବାଜଲାନ 10, ଆଉ ପୁରା କେତନି କେତେ ଗରମ ଆଜି, ପ୍ରବଳ ଗରମ। ଝୁନି, ଆଦ୍ୟା ଆଉ ଇଶା ସବ୍ ଆସୁଛନ୍ ମିଶିକରି, ତ ରନ୍ଧା ବଢ଼ା କରମି ଯାଉଛେଁ। ଆଉ ମାମୁନ୍ ଟ୍ୟୁସନ୍ନୁ ଆସ୍ଲାନ ହେଟା, ଆଉ ଉତ୍ପାତ ହଉଛେ ଚଣ୍ଡୀ। ଆଉ ଇହାଦେ ଯେନ୍ ଗରମ, ହେଟା କପଡ଼ା କପଡ଼ି ଟିକେ ସୁଖାଲି, ଆଉ ରନ୍ଧା ବଢ଼ା ଷ୍ଟାର୍ଟ ନି କରବାର୍ ତାଲି, ତଲକେ ମୁଇଁ ନି ଯିବାର୍ ତାଲି। ଆଜି ପୁରା ସକାଲୁ ପୁରା କାମ୍ ଧାମ୍ରେ ସଫା ସୁତର, ବାଥରୁମ୍ ଟିକେ ସଫା କଲି, ଆଉ ବେଲକେ ଟାଇମ୍ ହେଇଗଲା ମୋର୍। ତ ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଆଉ ଝୁନି ଆସୁଛେ, ବହୁତ ମଜା କର୍ମା। ଆଉ ଏଇଟା ଦେଖୁନ୍, ଏଇଟା ନିକେ ମାଛ୍ ରାନ୍ଧୁଛେ। ଆଉ ଆଜି ତ ଏକାଦଶୀ ଅଛେ, ବାକି ନିକେ ଆଉ ଛୁଆମାନଙ୍କର ଲାଗି ମାଂସ ଆନିଛନ୍, ବାପା ନିକେ ମାଛ୍ ମାଛ୍ ହେଲେ ଏନ୍ତା ନିକେ। ଫେର୍ ଏଇଟା 12 ବାଜିଥିଲାନ, ମାଛ୍ ଅଧା କେଜି ହେଲେ ଏନ୍ତା ବଜ ବୋଇଲି ବେଲେ ଏଇଟା ତାକର୍ ଲାଗି ଖାଲି ଏଇଟା ମାଛ୍ ଅନା ହେଇଛେ। ଆଉ ଏଇଟା ଆମମାନଙ୍କର ଲାଗି ଏଇଟା ସାଧା ଖାନା। ଦେଖୁନ୍, ନାନୀ ଆର୍ ଆୟୁଷ କରି ଯିବେ ମାନେ ବିହାଘର। ଆଉ ଏଇଟା ପୁଟଲ ଚିପ୍ସ ହେଇଛେ, ଆଉ ଆଜି ଏଇଟା ସପୁରୀ ଖଟା ବନେଇଛେ, ଏଇଟା ବେସାର ଟିକେ ଦେଇକରି, ଆଉ ଆଲୁ ଭର୍ତ୍ତା ଏଇଟା ବନେଇଛେ। ଆଉ ଏଇଟା ଦେଖୁନ୍, ଏଇଟା ସପୁରୀ ଖଟା ବିନା ଚିନି ବାଲା, ଆଉ ଏଇଟା ଦାଏଲ୍ ଫ୍ରାଏ ଏଇଟା। ତ ଏଇଟା ରନ୍ଧା ବଢ଼ା ଏଇଟା ସାଧା ସରିଲାନ। ଝୁନି ବି ତ ମାଛ ମାଂସ ତ ଛିଁ ଏକାନି। ଆଉ ଇଆଡ଼େ ଏଇଟା କୁଲେର୍ ଶାଗ୍ ଲାଷ୍ଟରେ। ଆଜି ତ ହରବରର ମାଡ଼େ ବୋଲଛନ୍, ବଡ଼ି ବି ଦେବାର ପାସରି ଦେଲି, ବଡ଼ି ବି ନି ଦେଇନ, ବିନା ବଡ଼ି ଥି ଏଇଟା ରାନ୍ଧି ଦେଇଛେ। ଆଉ ଇଆଡ଼େ ଏଇଟା ଟିକେ ବାକି ହେଟା ମାଛ୍ ତରକାରୀ କରିଦେମି। ଆଉ ଦୁଇ ତିନ୍ ପିସ୍ ଥିଲେ ଦୁଇ ବାପ୍ ଝି ଖାଇବେ ସେମାନେ। ଆଉ ଏଇଟା ଦେଖୁନ୍, ମାଛ୍ ହେଇଗଲାନ, ଏଇଟା ଚାର୍ ପିସ୍ ଏଇଟା ଦେଇ ଦେଇଛେଁ। ଆଉ ବାକି ଏଇଟା ହେଟା ଭଜା ରଖିଦେଇଛେଁ, ଆଉ ମାମୁନ୍ ଆରୁ ଦାଦା ଲାଗି। ଆଉ ନିକେ ବାକି ସବୁ ରନ୍ଧା ବଢ଼ା ସରିଲାନ, ଉପରକେ ଗଲେ ଫେର୍ ଇହାଦେ ମାଂସ ରାନ୍ଧମି ଫେର୍। ଆଉ ଝୁନି ଘରେ ବି ଆସୁଥିବେ ନ ଇହାଦେ। आ गई मेरी बेटी, ये भी आ गई। और ଏ ଡାକ, ଡାକ, ଇଆଡ଼ୁ ଡାକ, ଗାଧୁଛି। जोर से ଡାକ। आ गई मेरी बहन। क्यों मुंह बना के आ रही है? लक्ष्मी सौभाग्यवती ହେଇଥା। आ गई। ତତେ ଗନ୍ଦି ମମି ବୋଲସି ଆର୍ କହେସି। ମୁଇଁ ଖାଲି ଭଲ୍ ମମି ବୋଲସି ଆର୍ କହେସି। ତୁଇ ତ ନି ପିଟେ ମତେ, ତୁଇ ଖାଲି ପିଟସୁ ବୋଇଲି ରେ। ନି ମମି, ଏଟା ମଜାକରେ ପିଟଲି ନି ମମି। ଏଟା ଦେଖୁନ୍, ଏଟା ଝୁନି ଆନି ଦେଇଛେ କେକ୍, ଆଉ କାଲି ଏଟା ବନେଇଥିଲା। ମାମୁନ୍ ରେ, କେକ୍ ଖାଇବୁ କେ ବେଟା? केक खाएगी क्या? ଆଉ ଇଆଡ଼େ ମୁଇଁ ଏଟା ରାନ୍ଧୁଛେଁ ମଟନ୍। ଦେଖୁନ୍, ତଲେ ମୁଇଁ ରାନ୍ଧଲିନ ମାଛ୍, ହେଟା ବାପାର୍ ଲାଗି, ବାପା ପୁରା ସକାଲୁ ତଲ୍ ଉପର୍ ହେଇଗଲେ, ଆର୍ ଇ ଛୁଆମାନଙ୍କର୍ ଲାଗି ବୋଲିକିରି ଏଇଟା ନିକେ ମାଂସ। ଆଉ ଆଜି କେନ୍ତା ଦିଶୁଛେ ଦେଖୁନ୍, ଆଜି ମୋର୍ ଖାଇବାର୍ ନିନ ବୋଲିକିରି ଆଉ କେନ୍ତା ମସ୍ତ ଦିଶୁଛେ। ଆର୍ ଯେନ୍ ଦିନେ ଉପାସ୍ ଥିବା କି ନି ଖାଏ, ସେ ଜିନିଷ୍ ବେଶୀ ଭଲ୍ ହେସି। ତ ଆଜି ହଉଛେ ଏକାଦଶୀ ଅଛେ, ସେଥିର୍ ଲାଗି ନି ଖାଏ। ବାକି ଏଇଟା ଦେଖୁନ୍, ମଟନ୍ ଛୁଆମାନେ ସବୁ ଖାଇବେ ବୋଲିକିରି। ଆଦ୍ୟା ଆମର୍ ସଉକି କରସି ଆଦ୍ୟା। ଆଉ ଆୟୁଷ ଆଉ ନାନୀ କରି ସେମାନେ ଗୁଟେ ବଡ଼ୁ ଘର୍ ଗଲେ ଟାଙ୍ଗେଶ୍ୱର ମନ୍ଦିର୍ ନିକେ ଆଜି। ତ ଏଇଟା ଇହାଦେ 1:15 ହେଲାନ, ରାନ୍ଧୁଛେଁ ତାଲି, ନି ରାନ୍ଧବାର୍ ତାଲି, ତଲର୍ ସବୁ ରନ୍ଧା ବଢ଼ା ସରିଲାନ। ଇତାକେ ଦେଖୁନ୍, ଇ ଏସି ଭିତରେ ଆସିକିରି ମହାରାଣୀ ଆମର ଖାଉଛେ, ଆଉ ବାହାରେ ଗରମରେ ସେମାନେ ଖାଉଛନ୍। ଆଉ ଘରର୍ ଟିକେ ଅବସ୍ଥା ଟିକେ ଆମର୍ ମାମୁନ୍ କରିଛେ ସବୁ, ଆଉ ମାମୁନ୍ ବି ଖାଉଛେ, ଆଉ ଝୁନି ଆଉ ମୋର୍ ଲାଗି ନି ବାଢ଼ବାର୍ ଇମାନେ ବେଲେ ଆଉ କାଁ କାଣା ଦରକାର୍ କେଁ ବୋଲିକିରି, ହେଥିର୍ ଲାଗି ଲାଷ୍ଟରେ ବାଢ଼ମି। ଆଉ ଇଶା ବି ଭିତରେ ଖାଉଛେ ହେଟା, ଆଉ ଆଦ୍ୟା ଆରୁ ଝୁନି ବୋଲଛେ, ସରି। ସେମାନେ ହେଟା ଖାଏ, ଝୁନି ତ କେବେ ମାଛ ମାଂସ ଖାଏନି। ଆଉ ଆଜି ଏକାଦଶୀ ଅଛେ, ଆଜି ମାନେ ଛୁଆମାନେ ସବୁ ଆର୍ ଇମାନେ ଖାଇବେ ହେଟା। ଆଉ ଇଟା ଦେଖୁନ୍, ଇମାନେ ଏଟା ଆଇସ୍କ୍ରିମ୍ ଆନିକିରି ଆଇଲେ ଯେ ନିକେ ସବୁ ମତେ ଦିଅ ବୋଲଛେ, ଆଉ ବାପା ସାଙ୍ଗେ ମାର୍ ଲାଗୁଛେ। ଚୋକୋବାର ଲ। ଦିଅ, ଖାଇବ। ତୁମେ ଖାଇବ? ମୁଇଁ କାଁ ହେଲେ ନି ଖାଏ? ମୁଇଁ କାଁ ନି ଖାଏ? ତ ଡକ୍ଟର ମନା କରିଛି। ଓହୋ। କିଏ? यार, तेरे लिए नहीं है वो, आद्या दीदी के लिए वो। क्यों नहीं खाए? तेरे हिसाब से नहीं खाएगा वो। ଇଟା ଆମର ଆଇସ୍କ୍ରିମ୍ ପାର୍ଟି ଚାଲିଛେ ଦେଖୁନ୍। और तेरा कहाँ है? ये रहा मामुन का, ये मेरा, ये आद्या का और ये ईशा का, ये झुन्नी का। ଇମକର୍ ଲାଗି ଏଇଟା ଦେଖୁନ୍, ଲାଷ୍ଟ ଏଇଟା ବାଢ଼ି ଦେଲିନ ଖାଇବାରଟା, ଆଉ ଏଇଟା ଫଟୋ ଗୋଟେ ଉଠାମି ବୋଲିକିରି ଏକା ଏଇଟା ସଜେଇ ସୁଜା କରି ରଖିଛେଁ। ଆଉ ଭାତ, ଦାଏଲ୍, ଆଲୁ ଭର୍ତ୍ତା, ଆଉ ମାଂସ, ଆଉ ସପୁରୀ ଖଟା, ଆଉ ନିକେ ହେଟା ହେଲା ମାଛ୍ ବେଲେ, ଆଉ ପୁଟଲ୍ ଚିପ୍ସ ନି ଦେଇନ। ଆଉ ସେଟା ଆମେ ସବୁ ଖାଇ ପିଇ ସାରିଥିଲୁନ, ଚିପ୍ସ ଆଉ ନିନ, ଆଉ ମାଂସ ଖାଇଲା ଲୋକେ। ବେଲେ ନିକେ ଏଇଟା ଥିଲା ଆଜି ଆମର୍ ଖାନା ପିନା ସବୁ। ଖାନା ପିନା ସରଲା, ତାପରେ ଆମେ ମୀନା ବଜାର ଯିମୁ। ମୀନା ବଜାର ଯିମୁ ବୋଲିକିରି ଏଇଟା ସନ୍ଧ୍ୟାରେ ସମସ୍ତେ ରେଡ଼ି ହେଇଛୁଁ, ବାହାରି କରି ଯିମୁ। ହେତେ ଦିନୁ ଶୀତଳ ଷଷ୍ଠୀ ସରଲାନ ବି, ଆଉ ଦିନେ ବି ଆମେ କେଭେ ମୀନା ବଜାର ନି ଯିବାର୍। ଆଉ ଏଇଟା ତ ହେନ୍ତେ ହିଁ ବି ଭଲ୍ ଏକା ନି ଲାଗେ, ମୁଇଁ ତ ଦୁଲି ଦୁଲାରେ ବସେନି। ବାକି ନିକେ ସମସ୍ତେ ମିଶିକରି ଗଲେ ଟିକେ ବୁଲାବୁଲି କରିକରି ଆସ୍ମୁ। ଆଉ ଘର୍ ଦୁଆର ଅବସ୍ଥା, ଯେ ଯେନେ ଶୁଇଲା, ଯେ ଯେନେ ଖାଇଲା, ଯେ ଯେନେ ଜାଣା କଲା। ଆଉ ଇଟା ରାକ୍ଷାସ୍କେ ଦେଖୁନ୍, ଏ ପୁରା ତାର୍ ଚାଲିଛେ ନ। ଆଉ ଯେନ୍ ଉତ୍ପାତ ହଉଛେ ନିକେ, ଲୋକକେ ଦେଖଲେ ନିକେ ଆଉ ଟିକେ ତାର୍ ଉତ୍ପାତ ବେଶୀ ବଢ଼ି ଯାଏସି ପୁରା। ତଲୁ ଆସୁନି ଥାଇ, ଏବେ ତଲୁ ଯିବାର୍ ଏକାନି। ତାପରେ ଇଟା ଦେଖୁନ୍, ରେଡ଼ି ହେଲୁନ। ତାପରେ ଇଟା ଇଶା ଯାଇକରି ଏଟା ଘିନି ଆନିଥିଲା। ହଁ, ବେଲି ଯେ। କାଣା ବୋଲସନ୍ କି ହେଟା? ଗୁପଚୁପ୍ ପାସରି ଦେଇଛେଁ, ଗୋଲଗପ୍ପେ, ଗୁପଚୁପ୍, ପାନିପୁରୀ ଏଇଟା ଘିନି ଆନିଥିଲା ଯେ ଏଇଟା ପହିଲା ଫାଷ୍ଟ ଖାଇଲୁ। ତ ହ୍ୟାଲୋ ସମସ୍ତଙ୍କୁ, ଆଉ ଇଟା ଦେଖୁନ୍, ଆମେ ରେଡ଼ି ହେଲୁନ ଯିବାର୍ ଲାଗି ମୀନା ବଜାର। ବାପରେ, ଆଜି ଏତେ ଗରମ ଯେ ନିକେ ଅଧା ଘଣ୍ଟା ଥି ବୁଲିକରି ପଲେଇ ଆସ୍ମୁ ବାଗି ଲାଗୁଛେ। ଆଉ ଆଜି ସମସ୍ତେ ଯାଉଛୁଁ, ଆଉ ରନ୍ଧା ବଢ଼ାଟା ଆଲୁ ପୁଟଲ ତରକାରୀ କରିଦେଲୁ, ଅଟା ଚିଟକି ଦେଇଛୁଁ, ଆଉ ସମସ୍ତେ ଘର ଯାକର ସମସ୍ତେ ଯାଉଛୁଁ। ତ ଚାଲୁନ୍ ଯିମା। ବ୍ଲାକ୍ କ୍ଲଚର ଦେଖିଛ? ଉହୁଁ। ନାଇଁ, ନାଇଁ, ନି ଆବାର୍ ତାଲି? ହଁ, ହଁ। ଚାଲ ରେ ପିଲେ। ନମସ୍କାର ନାନୀ, ନା, ବନ ନାନୀ, ନମସ୍କାର। ଚଲ୍। କିଛି ସେଫ୍ଟି ନାଇଁ ଏମାନଙ୍କର ଏଠାନେ। ଇଟା ଯେ ଲାଠି ତୁଲରେ ବସଲେ। ହଁ। ଯୋଉ ଦେଖମା ଯୋଉ। ପହଲା ନିକେ ଡ୍ରାଗନରେ ବସଲୁ, କିଛି ନି ଲାଗଲା, ଟ୍ରେନ୍ ଭଲିଆ ଲାଗଲା। ତାପରେ ସମସ୍ତେ ଲେହେଣ୍ଟି ଦୁଲିରେ ବସଲେ, ସେଟା ତ ମୋର୍ ଜୀବନେ ଡର୍। ତାପରେ ନିକେ ମୁଇଁ ନିକେ ଡଙ୍ଗାରେ ଘାଏ ଏକ୍ସପେରିମେଣ୍ଟ କରସି, ବେଲେ ହେନ୍ତା ସାଧା ଦୁଲି ଝୁଲଲା ବେଲେ ଲାଗ୍ବା ବୋଲି ଭାବୁଥିଲି। ଇଏ ବୁଆ, ଯାହା ଲାଗଲା ଯେ ନିକେ ମୁଇଁ ମରିଯାଇଥିଲି ନ, ମରୁ ମରୁ ବଞ୍ଚିଛେଁ ମୁଇଁ ଆର୍ ଝୁନି କରି। ଆଉ ନାନୀ ନି ବସେଁ ବୋଇଲେ, ଆଦ୍ୟାକେ ବାହାରେ ରଖିଥିଲେ, ବାକି ସମସ୍ତେ ବସଲୁ ହେଟା। ଆଉ ଯେନ୍ ଯାହା ଲାଗଲା, ହେ ଭଗବାନ, କାଣା ମୁଇଁ କହେମି, ମୋର୍ ପୁରା ଅଧା ଘଣ୍ଟା ତକ୍ ମୋର୍ ଦିହି ମୁଡ୍ ଥରୁଥିଲା, ତାଲି ବାହାରକେ ଆସୁନ୍ ସେ। ତାପରେ ଇଶା ଆରୁ ଇ ଆକାଂକ୍ଷା ତାର୍ ଦୁଇ ସାଙ୍ଗ ନିକେ ମାନେ ଯାହା ଯେନ୍ କିଛି ବି ଆଉ ନି ଛାଡ଼ିନ। ଇ ଟୋରା ଟୋରା, ବ୍ରେକ୍ ଡ୍ୟାନ୍ସ, ଲେହେଣ୍ଟି ଦୁଲି, ତାପରେ ଡ୍ରାଗନରେ ବସଲେ, ତାପରେ ଯେ ଡଙ୍ଗାରେ ବି ବସଲେ, ସବୁ ପାଞ୍ଚଟା ଜାଗାରେ ମାନେ ବସିଛନ୍, ଏନକୁ ଡର୍ ଭୟ କିଛି ନି ନ ବାବୁ। ବାପରେ, ମତେ ଯାହା ଡର୍ ଯେ ନି କହନ, ମୋର୍ ଜୀବନରେ ମୁଇଁ, ମତେ ତ ଲେହେଣ୍ଟି ଦୁଲିରେ ଲାଖେ ଟଙ୍କା ଦେଇକରି ଯା ବସି ଯା ବୋଇଲେ ନିକେ, ମୁଇଁ ଲାଖେ ଟଙ୍କାକେ ପଛର ନାଇଁ ରେ ବୁଆ, ମୁଇଁ ଦରକାର ନି ନ ପଇସା ବୋଲିମି ଆର୍ ନିକେ, ମୋର୍ ଏତେ ଡର୍ ଲାଗ୍ସି। ଆର୍ ଡଙ୍ଗାରେ ବି ମହା ଖତରନାକ। ପୁରା ଏକ୍ସପିରିଏନ୍ସ ରେ ବୁଆ। ତାପରେ ଲାଷ୍ଟରେ ଆଉ କାଁ କରମୁ, ଲେଟ୍ ହେଇଯାଇଥିଲାନ, 9:30 ବାଜିଥିଲାନ, ସମସ୍ତେ ଅଧା ପଲେଇ ଗଲେନ ନାନୀ ମାନେ। ତାପରେ ଏଇଟା ମଞ୍ଚୁରିଆନ୍ ଆରୁ ନିକେ ମଥୁରା କେକ୍ ଘିନଲୁ, ଆଉ ଏଇଟା ଯାଉଛୁଁ ଘରକେ। ଆଉ ଖାଲି ବି ହେଇଗଲେନ, ଦେଖୁନ୍ 9:30, 10 ପାଖାପାଖି ହେଇଗଲାନ। ଆଉ ଅଟା ଉଟି ତ ଚିଟକି ଦେଇଥିଲୁ, ଆଉ ରୁଟି ରୁଟା ଗଲେ ଫେର୍ କରବାର୍ ଥିଲା ତାଲି। ଆଉ ଏଇଟା ଦେଖୁନ୍, ସବୁ କିଛି ଜିନିଷ୍ ଦୁକାନ ବଜାରକେ ଆର୍ କିଛି ନି ଯାଇନ, ଏଇଟା ସିଧା ଘରକେ ଏଇଟା ଆମେ ପଲଉଛୁଁ ଏଇଟା। ଆଉ ଗଲେ ଫେର୍ ଆଉ ରୁଟି କରବାର୍ ଥିଲା ତାଲି। ଇଶା, ଆଦ୍ୟା ଆଉ ଝୁନି କରି ସେମାନେ ଗେଷ୍ଟ ରୁମ୍‌ରେ ଶୁଇଲେ, ଆମେ ଆଉ ତିନି ମାଇପିଲା ଏଇଟା ବେଡରୁମ୍। ଆଉ ପୁରାପୁରି AC 16ରେ ଥାଇକରି ବି ବହୁତ ଗରମ ଲାଗୁଛେ, ଆଉ କିଛି କାମ ନି ଦେବାର୍ ଆଜି ଗରମରେ ନିକେ, ଥଣ୍ଡା ଏକା ନି ଲାଗବାର୍। ତ ଏଇଟା ଏମାନେ ନି ଶୁଇବାର୍ ତାଲି, ତ ମାମୁନ୍‌କେ ଶୁଆସି। ତ କାଲି ଫେର୍ ଆଉ ଗୁଟେ ଭିଡ଼ିଓ ଦେଖା ହେବା। ସମସ୍ତଙ୍କୁ ଗୁଡ୍ ନାଇଟ୍, ବାଏ ବାଏ, ସମସ୍ତଙ୍କୁ ଜୁହାର। ତ ସେନେ ଟିକେ ଭିଡ଼ିଓ ବନେଇ ନି ହେଲା ଭଲସେ। ତ ଏଇଟା ଫଟୋ ମାନେ ଦେଖୁନ୍, ଯେତେ ଆମେ ମଜା କରିଛୁଁ, ବହୁତ ଭଲ୍ ଲାଗଲା ଆଜି। ଆଉ ନିକେ ଆମକୁ ନିକେ ସ୍ପେଶାଲ ପାସ୍ ବି ମିଲିଥିଲା, ଆଉ ସବୁ ଦୁଲି ଫ୍ରି ଥିଲା। ବାକି ଜୀବନକେ ତ ଡରିକରି ଆଉ ସମସ୍ତେ ବସିଲେ, ମୁଇଁ ତ ନି ବସି ରେ ବୁଆ। ଗୁଟେ ଯେନ୍ଟା କି ଡଙ୍ଗାରେ ବସିଲି ଯେ ମୁଇଁ ମରିକି ମରୁ ବଞ୍ଚିଛେଁ। ବେଲେ ନିକେ ଏଇଟା ସବୁ ଫଟୋ ମାନେ ସବୁ ଦେଖୁନ୍, ଆଉ ବହୁତ ମଜା ଲାଗଲା ପୁରା। ଆଉ ଦିନେ ଯିବାର ଅଛେ, ଆଉ ଦିନେ ଗଲେ ଫେର୍ ଆଉ ଗୁଟେ ଭିଡ଼ିଓ। ତ ବାଏ ବାଏ ସମସ୍ତଙ୍କୁ, ଗୁଡ୍ ନାଇଟ୍।